ଏତେ ଲମ୍ବା ଲାଇନ୍ ଲାଗି କରି ଫାଇନାଲି ପାର୍କକେ ପହଞ୍ଚି ସାରଲି ନା ମୁଇଁ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ମସ୍ତରେ ଥିବେ, ଭଲରେ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଏଇଟା ହଉଛେ 3 ନମ୍ବର ସୋମବାର, ମାନେ କାଲିର ଭିଡିଓ। ଆଉ ଆମେ ଯାଇଥିନୁ କାଲି ମନ୍ଦିର, କେନ୍ ମନ୍ଦିର ଯାଇଥିନୁ ସବୁ ଆଗକେ ଆଗକେ କହୁଛେଁ ଆପଣମାନକେ। ଆଉ ଭିଡିଓରେ କଣ୍ଟିନ୍ୟୁ ରହନ୍। ଆଉ ଆଜିର ଭିଡିଓ ଭଲ୍ ଲାଗବା, ପ୍ଲିଜ୍ ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲରେ ଯିଏ ବି ନୂଆ ଅଛନ୍ ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ପାଖେ ଆସୁଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ଥିର୍ ଲାଗି ମୁଇଁ ଯେତେ ବି ନୂଆ ନୂଆ ଭିଡିଓ ଅପଲୋଡ଼ କରିବି ଆପଣମାନଙ୍କର ପାଖକେ ଯିବା। ତ ଯିଏ ଆମର୍ ଇ ପାଖର୍, ମାନେ କଳାହାଣ୍ଡିର ଆଉ ଜୁନାଗଡ଼, ଧର୍ମଗଡ଼ ପାଖର୍ ପାଖର୍, କଲମପୁର ପାଖର୍ ବେଲେ ସମସ୍ତେ ଜାନିଥିବେ ଏଇଟା କେନ୍ ମନ୍ଦିର ଯେ। ଏଇଟା ହଉଛେ ଆମର୍ ପାଖେ, ଆମର୍ ନୁ 12 କିଲୋମିଟର ଅଛେ ଆମର୍ ଗାଁନୁ, ସାପଗଣ୍ଡା ବୋଲିକରି ସେନେ ମନ୍ଦିର ଅଛେ। ଆଉ ଖୁବ୍ ବଢ଼ିଆ ଜାଗା ଗୁଟେ ଜାନିଛୁ, ମସ୍ତ ମନ୍ଦିର। ମୁଇଁ ଆଗର୍ନୁ ଥରେ ଯାଇଥିନି, 3, 3.5 ବର୍ଷ ତଲେ ଥରେ ଯାଇଥିନି। ମନ୍ଦିର ନି ଯାଇଥି, ପୂଜା ଲାଗି ନି ଯାଇଥି, ଏମିତି ଆମେ ପିକନିକ୍ରେ ଯାଇଥିନୁ ହେତ୍କି ବେଲେ। ଆଉ ହେତ୍କି ବେଲେ ମୁଇଁ ଭିଡିଓ ବନଉଥିନି କି ନି ବନଉଥି, ଭିଡିଓ ତ ବନାବାଟା ଅଧିକ ଟାଇମ୍ ହେଲା, ହେଲେ ମୁଇଁ ଭିଡିଓ ହେତ୍କି ବେଲେ କେଁ କାଜେ ନି ବନେଇଛି ମୋର୍ ବି ମନେ ନି ନା। ଆର୍ ଛନେ ମନେ ପକଉଥିନି କେଁ କାଜେ ଭିଡିଓ ନି ବନେଇ ବୋଲିକରି। ହେତ୍କି ବେଲେ ଭିଡିଓ ବନଉଥିନି କି ନି ବୋଲିକି ଭାବୁଛେଁ ବୋଲ ତ। ମାତ୍ର ମୋକେ ଲାଗୁଛେ ଯେ ଭିଡିଓ ବନଉଥିନି ନା ହେଇଥିବା, ହେଲେ ଭିଡିଓ ନି ବନେଇ ହେତ୍କି ବେଲେ। ଆଉ ଆଜି ଭିଡିଓ ବନେଇଛେଁ। ଆଉ ଆଜି କିନି ଆମର୍ ପ୍ଲାନିଂ ତ ଥିଲା କିନି ସମସ୍ତେ ଆସବାରଟା, ଚାର୍ ପାଞ୍ଚ ଜଣ ଆସବାରଟା, ହେଲେ କିନି ପ୍ଲାନିଂ ସବ୍ କ୍ୟାନସେଲ୍ ହେଲା, କିଏ ବି ନି ଆସି। ବେଲେ ମୁଇଁ ଆର୍ ସଙ୍ଗୀତା କିନି ବାଇକ୍‌ଟେ ହଜବେଣ୍ଡକେ କହି କରି ଭାଗି ଆସ୍ନୁ। ଆଉ ଲାଇନ୍ ପୁରା ଲାଗି କରି କିନି ଘଣ୍ଟେ ଲାଇନ୍ ଲାଗଲା ପରେ ପହଞ୍ଚି ସାରନୁ ମହାପ୍ରଭୁ ପାଖକେ। ମହାପ୍ରଭୁ ପାଖକେ ମାନେ ଭିତରକେ ନି ଯିବାରଟା, ଏଇଟା ବାହାରେ। ଇନେ ବି ଗନି ଆଉ ମୁଇଁ ପୂଜା କରିଥିନି, ହେଲେ ଭିଡିଓ କିଛି ନି ବନେଇ। ଆଉ ଭିତରକେ ଯିବାର ଅଛେ, ଇନେକେ ଲାଇନ୍ ଅଛେ ତା, 15-20 ଲୋକ୍ ବାହାରେ, ମାନେ ସାମନାତି ଅଛନ୍ ତ, ସେତ୍କି ଭିତରକେ ଯିବାର ପଡ଼ବା। ଆଉ 9 ବଜାରନୁ ଗନୁ ଯେ ଆମକେ କିନି 10:30, 11 ବାଜିଗଲା ମହାପ୍ରଭୁ ପାଖକେ ପହଞ୍ଚବାକେ, 9:20ନୁ ଲାଇନ୍ ଲାଗନୁ। ଆଉ ଫାଇନାଲି ମହାପ୍ରଭୁ ପାଖକେ ପହଞ୍ଚି ସାରନୁ ନା, ଆପଣମାନେ ବି ଭଗବାନଙ୍କର ଦର୍ଶନ କରିନିଅନ୍। ଆଉ ସମସ୍ତଙ୍କେ, ଆପଣମାନକେ ସମସ୍ତଙ୍କେ, ଯେତେ ଲୋକ୍ ଭିଡିଓ ଦେଖୁଛନ୍, ସମସ୍ତଙ୍କେ ଭଗବାନ କିନି ଖୁସିରେ ରଖନ୍ ସବୁବେଲେ, ଆପଣମାନେ ସବୁବେଲେ ଖୁସିରେ ରହ। ସ୍ୱାହା, ଶ୍ରୀଚରଣାରବିନ୍ଦେ ମହାଦେବସ୍ୟ ଧୀମହି ତନ୍ନୋ ଗୌରୀ ପ୍ରଚୋଦୟାତ୍। ଓଁକାର ବିନ୍ଦୁ ସଂଯୁକ୍ତାୟ ନେତ୍ରଧାରୀ, ହଁ। ନେତ୍ରଧାରିଣଂ ଯୋଗୀନ୍ଦ୍ର କାମ ମୈତ୍ରଦାନଂ ତୈଗ ଅନ୍ତରାୟ। ଧୂପକେ ଜଲେଇ ଦିଅ। ସାଇଡ୍‌କେ ଜାଗା ଥିଲେ ଜଲେଇ ଦିଅ, ହେ ଦୀପ। ଶିବ ପାର୍ବତୀ ବିଭୁବାମଦେବାନାଂ ପରଂ ବିଷ୍ଣୁଂ ମଙ୍ଗଳଂ ମହାଦେବସ୍ୟ ଧୀମହି। ପୂଜା କରି କରି ବାହାରି ସାରନୁ ଆଉ ଫଟୋ ମାନେ ବି ହେନୁ। ଆପଣମାନଙ୍କର ସାଙ୍ଗେ ଫଟୋ କେତେଟା ସେୟାର କରିଦେବି ବୋଲ ତ। ଆଉ ଫଟୋ ଫୁଟା ହେନୁ ଆଉ ଯାଉଛୁ ନା, 11 ବାଜିଗଲା ନା, ବେଲେ ହଜବେଣ୍ଡ କିନି ମୁଡ୍ ଦୁଖୁଛେ ବେନେ, ଆମେ ଆର୍ ଅଲଗା ଜାଗାକେ ଟିକେ ଯିବାର ଥିଲା। ହଜବେଣ୍ଡ ଟିକେ ହରବର ହେସନ୍, ଆପଣମାନେ ଜାନିଛନ୍, ଯେନେ ଗଲେ ବି କିନି ସେ ହରବର ହରବର ହଉଥିସନ୍ ନା। ଆଉ ଆମର୍ ମିଷ୍ଟର କିନି ମନ୍ଦିର ଭିତରକେ ନି ଯାଇଥି, ଆମେ ଖାଲି ଯାଇଥିନୁ। ସେ ଏବେ କିନି ଯେନ୍ ମନ୍ଦିର ଗଲେ ବି ଭିତରକେ ନି ଯିବା ନା, ବାହାରେ ଏକା ଥିସନ୍। ସେ ଦିନେ ଡିସ୍କସ୍ କରୁଥିନେ ମୋର୍ ସାଙ୍ଗେ, ଜାନିଛୁ ତ, ମୁଇଁ କେନ୍ ମନ୍ଦିର ବି ନି ଯାଏ, ଭିତରକେ ନି ଯାଏ, ମୁଇଁ ଖାଲି ବଜରଙ୍ଗ ବଲିକେ ମାନସି, ବଜରଙ୍ଗ ବଲି ଏକା ଦୁନିଆତି ଅଛନ୍, ଅଲଗା ଭଗବାନ କିଏ ବି ନି ନା ବୋଲୁଥିଲେ। ତ ସେଥିଲାଗି ସେ ମନ୍ଦିର ନଉଛନ୍, ସବୁବେଲେ ନେସନ୍ ବୋଲ ତ ମନ୍ଦିର ଯେବେ ବି, ହେଲେ ବଜରଙ୍ଗ ବଲି ମନ୍ଦିର ଭିତରକେ ଏକା ସମସନ୍, ଅଲଗା ମନ୍ଦିର ଭିତରକେ ନି ସମନ୍। କାର୍ କେନ୍ତା ବିଶ୍ୱାସ ଶ୍ରଦ୍ଧା ଯେନ୍ତା ଯାର୍ ତ ସେଟା ଏକା। ମୁଇଁ ସବୁ ଭଗବାନକେ ମାନସି। ଆର୍ ସତ୍ୟ ମୋକେ କିନି ଭଗବାନ ବହୁତ କିଛି ଦେଇଛନ୍। ଯେତେବେଲେ ଯାହା ମୁଇଁ ମାଗିଛେଁ, ଯେନ୍ଟା ମୋର୍ ଲାଗି ଭଲ୍, ଯେତେବେଲେ ବି ମାଗିଛେଁ, ଛୋଟ୍ ଛୋଟ୍ ଜିନିଷ୍ ବି ଭଗବାନ ଦେଇଛନ୍। ବଡ଼୍ ବଡ଼୍ ଜିନିଷ୍ ନି ଦେବାର୍ ଭଗବାନ, ମୋର୍ ଲାଗି ଭଲ୍ ନି ହେଇଥିବା ସେ ଜିନିଷ୍, କେତେଟା ଜିନିଷ୍ ମାଗିଛେଁ ନି ଦେବାର୍, ହେଲେ ଛୋଟ୍ ଛୋଟ୍ ଜିନିଷ୍ ଯେତେବେଲେ ମାଗିଛେଁ ଦେଇଛନ୍ ଭଗବାନ, ସେଥିର୍ଲାଗି ଖୁବ୍ ବିଶ୍ୱାସ ଅଛେ ମୋର୍। ଚାଲୁନ୍, ଆପଣମାନକେ ବଢ଼ିଆ ଜାଗା ଗୁଟେ ଦେଖାମି ଇନର୍। ବେଶୀ ଟାଇମ୍ ତ ନି ରହି, ହେଥିର୍ଲାଗି ଭିଡିଓ ସ୍ଲୋ କରିଦେଇଛେଁ। ହେ ପାଖେ ଗାମଛା ପିନ୍ଧିକରି ଜଣେ ଅଛନ୍। ଦେଖୁନ୍, ସେ ପାଖେ ଗୁଟେ କଣା ଅଛେ, ହୋଲ୍ ଅଛେ, ସେନେ କିନି ସମସନ୍ ସମସ୍ତେ। ଆଉ କହେସନ୍ ଯେ କିନି ଯେନ୍ ପାପି ଲୋକ୍ ନି ସମି ପାରନ୍ ପରେ, ପାଣି ଥି ବାହାରସନ୍ ବଲ ତ, ଆଉ ଯେନ୍ ଭଲ୍ ଲୋକ୍ ବାହାରି ପାରସନ୍ ବଲସନ୍। ମୁଇଁ ତ କେବେ ଭିତରକେ ନି ସମବାର୍ ତା, ଯେବେ ବି ଆସ୍ସି ଯେ କିନି ପାଣି ଥିସି, ତ ମୋ ପାଣି ପୁଣା ଭିତରକେ ଯିବାର୍ ନେଇ ନା। ଆଉ ହେତ୍କି ବେଲେ ସମିଥିଲେ, ମୁଇଁ ଭିଡିଓ ବନେଇ ନି ପାରଲି ନା, ଜାନିଛ ତ। ମୁଇଁ ଭିଡିଓ ବନାବାର୍ ତକ୍ କିନି ବାହାରି ଗଲେ, ଆଉ କିଏ ବି ସମବାର୍ ଲୋକ୍ ନି ଥି, ତ ମୁଇଁ ଭିଡିଓ ବେଶୀ ନି କରି ନା। ଟିକେ ରହିଥିଲେ କିଏ କିଏ ସମିଥିତେ, ହେଲେ କିନି ଆମର୍ ମିଷ୍ଟର ତ ଯେତେ ହରବର କରିଦେସନ୍ ଯେ ନି କହ। ତାର୍ ପରେ ଆମେ କିନି ଇନେ ଆଇସ୍କ୍ରିମ୍ ଖେନୁ, ମାନେ ମୁଇଁ ତ ଆଇସ୍କ୍ରିମ୍ ନି ଖେଇ, ହଜବେଣ୍ଡ ଆଗର୍ନୁ ଆଇସ୍କ୍ରିମ୍ ଖେଇ ସାରିଥିନ୍ ନା ସେ। ଆଇସ୍କ୍ରିମ୍ ଗୁଟେ ମାଗି ଦିଅ ହୋ। ଆଉ ସଙ୍ଗୀତା ଖାଇଥିଲେ ଆଇସ୍କ୍ରିମ୍। ଆଉ ତାରପରେ ଆମେ ଗନୁ ବାହାରି କରି ଘରକେ ଯାଉଛୁଁ ଦେଖ। ଆଉ ମୁଇଁ ଆଜି ଶାଢ଼ୀ ପିନ୍ଧଛେଁ, ଶାଢ଼ୀ ପିନ୍ଧଛେଁ ବେଲେ କିନି ମୁଇଁ ଏନ୍ତା କରି ବସିଛେଁ ଯେ ମତେ କିନି ଡର ଲାଗୁଛେ। ମତେ ଏନ୍ତା କରି ବସଲେ ନା, ୱାନ୍ ସାଇଡ୍ କରି ବସଲେ ଡର ଲାଗ୍ସି ଟିକେ। ତ ଚଲ ଘରକେ ଯିମା ଏବେ, ଆର୍ କାଣା କର୍ମୁ? ହଜବେଣ୍ଡ ତ ହରବର, ଯେନେ ବି ଯେତେ ଭଲ୍ ଜାଗା ବୁଲି ଯାହା କେଁ କରବ, ବୁଲି ତ ନି ହୁଏ ନା, ଖାଲି ମନ୍ଦିର ଯିବ ଆର୍ ଭାଗି ଆସ୍ବ ନା, ହେତ୍କି କରେଇ ଦେସନ୍ ନା ଆମର୍ ମିଷ୍ଟର କେବେ ବି କିନି। ମୁଇଁ ଆର ସୋମବାର ବି ବଢ଼ିଆ ଜାଗା ଗୁଟେ ମନ୍ଦିର ଯାଇଥିନି, ହେଲେ କିନି ସେନ ବି କିନି କିଛି ନି ନା, ଭିଡିଓ ଟିକେ ବି ନି କରିପାରି। ତ ଚାଲ ଘରକେ ଯିମା ଆର୍ କଥା ହେମା। ମନ୍ଦିରନୁ ଫିରି କରି ଚେଞ୍ଜ କରି କରି ନିଜର କର୍ମରେ ଲାଗି ସାରନୁ ନା। ଆଉ ଏନୁ ଦେଲ୍ ବସେଇଛେଁ ମୁଇଁ। ଦେଲ୍ ବେଲେ ଭାତ୍ ଆର୍ ଦେଲ୍ କରିଦେଇ ଯାଇଥିନି ନା, ଦେଲ୍ ଅଧା ଅଧା ହେଇଥିଲା। ଆର୍ 10-15 ମିନିଟ୍ ହେଲେ କିନି ଦେଲ୍ ବି ହେଇଯିବା। ତ ବରଜି ଦେବି ଆର୍ କରଦି ଧୋଇ କରି ରଖିଦେଇଥିଲି ଯେ ନାନା ସିଝେଇ ଦେଇଛନ୍, ସେଟାକେ ରାନ୍ଧବି। ଆର୍ କାଣା କରବି କି କେନ୍ତା ଯେ ଭାବି ନି ପାରବାର୍। ତ କରମା। ଆଉ ଚେଞ୍ଜ କରିଦେଲି ନା ଶାଢ଼ୀ, ମଇଲା ହେଇଯାଉଥିଲା। ହେଟା ମୋର୍ ଶାଢ଼ୀ ନି ସେ, ମୋର୍ ନାନୀର୍ ଶାଢ଼ୀ ଆଏ, ସେଥିର୍ଲାଗି ମଇଲା ହେଇଥିବା ବି ଆର୍ ରଖିଦେନି। ଚାଲ କାମ କରବାର୍ ପଡ଼୍ସି। ମୋର୍ ମୋବାଇଲ୍ ଥି ନା ଷ୍ଟୋରେଜ୍ ନାଇଁ ନା, ଜାନିଛ ତ, ଖୁବ୍ ଗୁଡ଼ା ଭିଡିଓ ମାନେ ରହିଯାଇଛେ। ତ ମୁଇଁ ଏବେ କେତେ ଦିନ ଭିଡିଓ ନି ବନାଏ, ପୁରୁଣା ଭିଡିଓ ମାନେ ଦେଇଦେମି। ଆର୍ ତାର୍ ପରେ କିନି ଭିଡିଓ ବନାବି। ଭିଡିଓ ବି ଦେଇ ନି ପାରବାର୍, ଗୋଟେ ସପ୍ତାହ ପରା ହେଲାନା ଗୁଟେ ଭିଡିଓ ନି ଦେବାର୍। ତ ସକାଲେ ହରବର ଥିଲେ, ହରବର ଥିଲା ବେଲେ ନା, ସାଧା ରାନ୍ଧବାଟା ମୁସ୍କିଲ୍ ହେଇଯାଏସି। ସବୁ ଜିନିଷ୍ ନୂଆଟା ବାହାର କରବାର୍ ପଡ଼୍ସି। ଫେର୍ ଅରୁଆ ଚଉଲ୍ ବାଛ, ଫେର୍ କିନି ହାତ୍ ଧୋଉଥିବାଟା ନା ଘରେ, ଆଉ ରାନ୍ଧବାଟା। ତ ସେଥିରେ ହରବର ଥି ରାନ୍ଧଲା ବେଲେ ନା ମୁଇଁ ଉଷୁନା ଏକା ରାନ୍ଧି ଦେସି, ଯେତେ ପୂଜା ପାଠ ଥିଲେ ବି। ତ ସେଥିର୍ଲାଗି କିନି ମୁଇଁ ଉଷୁନାଟା ରାନ୍ଧିଦେଲି ଆର୍ ଯାଇଥିଲି। ତ ଆସ୍ଲା ପରେ ସମସ୍ତଙ୍କେ ଖାଇବାକେ ଦେଲି, ବାସନ୍ କୁସନ୍ ମାଜଲି, ଆଉ କିନି ଏବେ ମୋର୍ ଲାଗି ରାନ୍ଧି ବସ୍ଲି। ତ ମୁଇଁ ଡାଲମା ବସେଇ ଦେଇଥିଲି ଗ୍ୟାସ୍ରେ, ତାର୍ ପରେ କିନି ହେଟା ଭାତ୍ ଟିକେ ବସେଇ ଦେଇଥିନି ଅରୁଆଟା। ଖୁରି ଗୁଟେ ଥି ଭାତ୍ ବସେଇ ଦେଇଛେଁ ନା। ଆଜି ଟିକେ ୟୁନିକ୍ ହେବା ମୋର୍ ଖାନା। ମାନେ ମୁଇଁ ସବୁ ଉପାସରେ ଆପଣମାନେ ଜାନିଛନ୍ ସିମ୍ପଲ୍ ଡାଲମା ଆଉ ଆଲୁ ସିଝା, ବାଇଗନ୍ ସିଝାକେ ଭର୍ତ୍ତା କରିଦେସି ଆର୍ ଖାଇସି, ମତେ ଭଲ୍ ବି ଲାଗ୍ସି। ହେଲେ କିନି ଆଜି ଟିକେ ମୁଇଁ ୟୁନିକ୍ କରିଛେଁ। ଆଜି ଖଟା ଟିକେ କରିଛେଁ, ତାର୍ ପରେ ଡାଲମା ଟିକେ କରିଛେଁ, ମୁଗ୍ ଡାଲିର ଡାଲମା କରିଛେଁ, ଭାତ୍ କରିଛେଁ, ଆଉ ମରିଚ୍ ଟିକେ ବି ଭାଜି ଦେଇଛେଁ। ମରିଚ୍ ଦୁଇଟା ଆନିଥିନ ନନୁ କିନି ବଜାରନୁ ମାଗି ଆନିଥିଲା ଜାନିଛ। ଜଣେ ତାଙ୍କର୍ ସାଙ୍ଗ ଗୁଟେ ଅଛନ୍, ତାଙ୍କର୍ ଠାନୁ ସବୁବେଲେ ଶାଗ୍ ଡାଲ୍ ଆନସନ୍, ତ ତାଙ୍କର୍ ଠାନୁ ମାଗି ଆନିଥିଲା ଭାଜି ଦେବାର୍ ଲାଗି। ସେ ନି ଜାନବାର୍ ତା ମୁଇଁ ତାର୍ ମରିଚ୍କେ ଭାଜି କରି ଖେଇଦେନି ନା ବୋଲିକରି। ସେ ଯଦି ମନେ ପକାଲା ବେଲେ କିନି ମୁଇଁ କହେ ରଖି ନି ଦିଅ, କାଏଁ ଯେ ତୁଇ ଖେଇଲୁ ବୋଲବା। ତ ମୁଇଁ କିନି ଭାଜି ଦେଇଛେଁ। ଆଉ ଆଜିର୍ ଖାଇବାଟା ଟିକେ ଅଲଗା ହେଲା, ନି ହେଲେ ସବୁ ଥର ସମାନ ଜିନିଷ୍ ଖାଇ। ଏବେ ଆସ୍ଲା ଖାଇବାର୍ ଟାଇମ୍ ଆର୍ 2:30 ହେଇସାରଲାନା। ମାନେ ଖାଉଛେଁ ମୁଇଁ ଖଟା, ମରିଚ୍, ଖଟା, ଡାଲମା, ଭାତ୍। ସତ୍ତି ଆଜିର୍ ଖାଇବାଟା ଏତ୍କି ଟେଷ୍ଟି ଥିଲା ଯେ ଦେଖ, ସବ୍ ଚଟ୍ କରିଦେନି। ଏଇଟା ଖାଲି ମଇଲା ବଚଲା ନା, ଏତ୍କି ଟେଷ୍ଟି ଥିଲା। ସାଧା ଖାଇବାଟା ଏତ୍କି ଟେଷ୍ଟି ଥିସି। ସବୁବେଲେ ମୁଇଁ ଯେବେ ବି ସାଧା ରାନ୍ଧସି ନା, ଉପାସ ଥିବା ସେଦିନ ଭଲ୍ ଲାଗ୍ସି, ହେଲେ ଆଜି ଅଧିକ ଭଲ୍ ଲାଗଲା ମତେ, ଜାନିଛ ତ। କିଛି ବି ନି ବଞ୍ଚି, ସବୁ ଖେଇଦେନି। ଆର୍ ଟିକେ ଭାତ୍ ବି ଖେଇଥିତି ତା, ହେଲେ କାହାକେ ମାଗବି? ଚଲବା ଫିର୍ ବି। ପିଆଜ ଲେସୁନ୍ ହେତ୍କି ଟେଷ୍ଟି ନି ଲାଗେ, ଆର୍ ମୁଇଁ ହେତ୍କି ଜିନିଷ୍ ଖାଏଁ ଏକା ନି, ମାନେ ଯାହା ବି କରା ହେଇଥିସି ଘରେ କିନି ମୁଇଁ ନି ଖାଏଁ ମସଲା ଜିନିଷ୍। ହେଲେ ଆଜି ସାଧା ସାଧା ହେଇଥିଲା, ସବୁ ଖାଇଲି। ଖାଲି କିନି ହଲ୍ଦି ଗୁଣ୍ଡ ଆର୍ ମରିଚ୍ ଏତ୍କି ପଡ଼ିଥିଲା, କିଛି ବି ନି ପଡ଼ିଥିଲା। ଆର ଡାଲମାରେ ନଡ଼ିଆ ଟିକେ ଆର୍ ଅଦା ଟିକେ ପଡ଼ିଥିଲା, ଆର୍ ଖଟାରେ ବି ଅଦା ଟିକେ ପଡ଼ିଥିଲା, ବାସ୍ ଏତ୍କି ଥି ଏତ୍କି ଟେଷ୍ଟି ଖାନା ହେଇଥିଲା ଯେ ନି କହ। ତ ଚାଲ, ଆଞ୍ଚୁ ଆଞ୍ଚୁ କରିଯାଏସି ମୁଇଁ।